ମା ସମଲେଇ, ମୁଇଁ ନୀଳମାଧବ ପ୍ରଧାନ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ନୂଆ ସମ୍ବଲପୁରୀ କବିତାଥି। ତ କବିତାର ନାଁଟା ହଉଛେ ବାଇଲକୁଦ୍ ନୁ ହୀରାକୁଦ୍। ତ ଇ କବିତାଟା ଆମର୍ କବି ହଲଧର ନାୟକର ଶ୍ରୀ ସମଲେଇ କାବ୍ୟନୁ ଆସିଛେ। ସେ କାବ୍ୟକେ ମୁଇଁ ଦେଖିକରି, ପଢ଼ିକରି, ଶୁନିକରି ସେଥି ତାର୍ମାନେ ମୋର୍ ଭାଷାଥି ଗୁଟେ ଲେଖିଛେଁ ଗୁଟେ କବିତାଟେ ହୀରାକୁଦର ଇତିହାସକେ ନେଇକରି। ତ ଇ କବିତାଟା ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା ବୋଲି ମୋର୍ ଆଶା ଆଉ ବିଶ୍ୱାସ ଏ। ଯେନ୍ମାନେ ଇତିହାସକେ ଜାନିଛନ୍ ତ ଭଲ୍ କଥା, ହେଲେ ବି ମୋର୍ ଭିଡିଓ ଆଉ ଥରେ ଦେଖି ପକଉନ୍, ଭଲ୍ ଲାଗ୍ବା ଆପଣମାନଙ୍କୁ। ଆଉ ଯେନ୍ମାନେ ନି ଦେଖି ସେମାନେ ବି ଦେଖୁନ୍, ଆଉ ଭିଡିଓକେ ଲାଷ୍ଟ ତକ୍ ଦେଖିବେ, ଆଉ କମେଣ୍ଟ ମାଧ୍ୟମରେ ଜଣାବେ ଭିଡିଓଟା କେନ୍ତା ହେଇଛେ। ଆଉ ସବସ୍କ୍ରାଇବ୍ ବଟନ୍କେ ଜାକି ଦେଇଥିବେ, ଯାହାର ଦ୍ୱାରା କି ଆମର୍ ଭାବର ଆଦାନ ପ୍ରଦାନଟା ହେଇପାରବା, ଆଉ ନୋଟିଫିକେସନ୍ ବଟନ୍ଟାକେ ଅନ୍ କରି ଦେଇଥିବେ, ଯାହାର ଦ୍ୱାରା କି ନୂଆ ନୂଆ ଭିଡିଓ ଯଦି ଛାଡ଼ମୁ ବେଲେ ଆପଣମାନଙ୍କର ନିକେ ଜଲ୍ଦି ପହଞ୍ଚି ପାରବା। ତ ଆଉ ଡେରି ନି କରୁଁ, ଭିଡିଓକେ ଷ୍ଟାର୍ଟ କରୁମା। ଚାଉଁରପୁରେ ଗୁଟେ ପିଲାଟେ ରହୁଥିଲା, ତାର ନାଁ ହେଲା ଛାଲୁ। ସେ ସହରା ଏ। ସେ ଅଲଗା ଲୋକର ଘରେ କାମ କରୁଥିଲା, ଆଉ ସେନୁ ଯାହା ରୋଜଗାର ପାଇଲା, ସେନୁ ତାର ଘର ଚଲଉଥିଲା। ସେ ଥରେ ଗୁଟେ ଟୁକେଲକେ ଦେଖିଛେ, ସେ ଟୁକେଲର ନାଁ ହଉଛେ ରଙ୍ଗୀ, ସେ ବି ସହରେ ନେ। ତ ସେମାନେ ଦୁହେଁ ଦେଖା ଦୁଖି ହେଇକରି ବହୁତ ଦିନ ଯାଇକରି ବିହା ହେଇଯାଇଛନ୍। ଆଉ ବିହା ହେଲା ପରେ ସେମାନେ ଗୁଟେ ଅଲଗା ରହୁଛନ୍। ଆଉ ସେମାନେ ଯାହା ଘର ଚଲବାର୍ ଲାଗି ଜଙ୍ଗଲକେ ଯାଉଛନ୍, ଆଉ ସେନୁ ଯାହା ହେଲା ସେଟାକେ ବିକି କରି ନିଜର ଘର ଚଲଉଛନ୍। ତ ଇଟାକେ ମୁଇଁ ସମ୍ବଲପୁରୀ କୋଶଲି ଭାଷାଥି ଲେଖିଛେଁ। ତ କାଣା ଲେଖିଛେଁ ଦେଖମା। ଚାଉଁରପୁରର ଛାଲୁ ସହରା ଦେଖି ରଙ୍ଗୀ ସହରେନର ମନ, ମନ ଦିଆନିଆ ହୋଇ ଦୁହେଁ ବାନ୍ଧଲେ ବିହାର ବନ୍ଧନ। ସେ ଦିନୁ ଛାଲୁ କାହାରିର ଘରେ ନାଇଁ କରବାର ବୁତା କାମ, ଜଙ୍ଗଲୁ ଆନି ବିକୁଛନ୍ ଦୁହେଁ ଚାର କେନ୍ଦୁ ଅଏଲା ଜାମ। ସେ ଦିନୁ ଛାଲୁ କାହାରିର ଘରେ ନାଇଁ କରବାର ବୁତା କାମ, ଜଙ୍ଗଲୁ ଆନି ବିକୁଛନ୍ ଦୁହେଁ ଚାର କେନ୍ଦୁ ଅଏଲା ଜାମ। ବିକି କରି ଯେନ୍ ପାଏଲା ଧନ ଘର ଚଲବାର ଭଏର ହେସି, ଭାବର ବନ୍ଧନେ ବାନ୍ଧି ହୋଇ ଦୁହେଁ ରହୁଛନ୍ ହସି ଖୁସି। ହେଲେ ଦିନେ କାଣା ହେଇଛେ, ସବୁଦିନ ଲେଖେ ଦୁହେଁ ମିଶି ଜଙ୍ଗଲକେ ଥିଲେ ଯାଇ, ସବୁଦିନ ଲେଖେ ଦୁହେଁ ମିଶି ଜଙ୍ଗଲକେ ଥିଲେ ଯାଇ, ହେଲେ କାହାର ଭାଗ୍ୟେ କାଣା ଲେଖା ଯେ କିଏ ସେ ପାରବା କହି। ପିଲାଟା କେନ୍ଦୁ ଗଛକେ ଚଢ଼ି ଡାଲକେ ତାର ଝୁନୁଛେ, ଆର୍ ଟୁକେଲଟାକ ଯେ ଗଛ ତଲେ ଥାଇ ସେ କେନ୍ଦୁକେ ବେଟୁଛେ। ଟୁକେଲଟାକ ଯେ ଗଛ ତଲେ ଥାଇ ସେ କେନ୍ଦୁକେ ବେଟୁଛେ। କେ ନଥିଲା ଯେ ପଡ଼ିଗଲା ହଠାତ୍ ଦୁଃଖର ବିଶାଲ ପାହାଡ଼, ଗଛ ଉପରୁ ପଡ଼ଲା ଯେ ଛାଲୁର ଭାଙ୍ଗିଗଲା ମେରୁ ହାଡ଼। ଗଛ ଉପରୁ ପଡ଼ଲା ଯେ ଛାଲୁର ଭାଙ୍ଗିଗଲା ମେରୁ ହାଡ଼। ପଡ଼ିଗଲା ପରେ ସେହି ଅବସ୍ଥାଥି ବୁଡ଼ିଗଲା ଛାଲୁର ଚେତା, ଧୀରେ ଧୀରେ କରି ହୋଶ ଆଏଲା, ରଙ୍ଗୀ ପାଏନ୍ ଝିଟଲା ଯେନ୍ତା। ସେଇଠାନୁ ସେ ନେଲା ପିଲାକେ ବଡ଼ା ଦୁଃଖେ ତାର ଘରକେ, ସେଇଠାନୁ ସେ ନେଲା ପିଲାକେ ବଡ଼ା ଦୁଃଖେ ତାର ଘରକେ। ପରର ଘରୁ ଖାନା ମାଗି ଯାଚି ଶାନ୍ତି ପହୁଞ୍ଚଉଛେ ପିଲାର ପେଟକେ। ଇ ଘର ସେ ଘର ବାଟ ବଣ୍ଢେଇ ଖତ ରାପି, ଇ ଘର ସେ ଘର ବାଟ ବଣ୍ଢେଇ ଖତ ରାପି ବୁଲୁଛେ ପରା ପରା। ସେନୁ ଯେନ୍ ଥିର୍ ଟିକ ପାଏଲା ପିଲାକେ ଦଉଛେ ଚରା। ହେଲେ ଥରେ କାଣା ହେଇଛେ, 3 ଦିନ 3 ରାତ ତକ୍ ପାଏନ୍ ନି ଛାଡ଼ଲା, ବହୁତ ପାଏନ୍ ବର୍ଷୁଛେ। ସେ ପାଏନ୍ ଏତେ ବର୍ଷୁଛେ ଯେ ପବନର ବେଗ୍ ଏତେ ଅଛେ ଯେ ଗଛ୍ ମାନ ସବୁ ଜାକି ହେଇଯାଉଛେ, ଆଉ ପାନିର ବେଗ୍ ଏତେ ଅଛେ ଯେ ସବୁ ଘର୍ ମାନକେ ମାଟିର୍ କାନ୍ଥି ସବୁ ଧସକି ଯାଉଛେ। ଆଉ ଘରୁ କେହି ନି ବାହାରବାର୍, ଘରେ ଯାହା ଯାହା ରଖିଛନ୍ ସେଟାକେ ରାନ୍ଧି କରି ଖାଉଛନ୍। ଆଉ ବର୍ଷା ପାଏନ୍ ଯେନ୍ ପଡୁଛେ ସେଟାକେ ଛିନି କରି ଅଛନ୍, ସେନେ ପିଉଛନ୍ ଆଉ ଘର୍ ଭିତରେ ଅଛନ୍। ହେଲେ ଇ ପିଲା ଟୁକେଲ୍ କାଁ କରବେ, ତାକର୍ ନେ ତ କିଛି ଖାଇବାର୍ କେ ନି, ସେ ତାକର୍ ଦୁଃଖ କହେଲେ ନି ସରେ। ତ କାଣା ହେଇଛେ, ଦେଖି ରଙ୍ଗୀ ଭାବେ ଚିନ୍ତାର ମୁଡ଼େ ହେଲା ଇଟା କାଏଁ ଦଶା। 3 ଦିନ 3 ରାତ ଧରି ଅଛରା କେ ଅଛରା ବର୍ଷା, ଅଛରା କେ ଅଛରା ବର୍ଷା। ପବନର ବେଗେ ତାର ଉପରେ ଗଛ ହେଉଛେ ଜାକି, ପାନିର ବେଗେ ମାଟିର କାନ୍ଥି ଯାଉଛେ ସବୁ ଧସକି। ପାନିର ବେଗେ ମାଟିର କାନ୍ଥି ଯାଉଛେ ସବୁ ଧସକି। ଘରେ ଥାଇ ସଭେ ରାନ୍ଧି ଖାଉଛନ୍, ଥିଲେ ଯାହା ରଖି, ବର୍ଷା ପାଏନ୍ ପିଇ କରି ସଭେ କବାଟକେ ଦେଇଛନ୍ ଖାପି। ହେଲେ ହେତେ ଭୁକେ ସୁସେ ନିରାଶ ହୋଇ ପିଲାର ମୁହୁଁ ଗଲାନ ଶୁଖି, ଟୁକେଲଟାକର ମନ ହେଲେ କେନ୍ତା ମାନବା ସେ ପିଲାକେ ଦେଖି। ଟୁକେଲଟାକର ମନ ହେଲେ କେନ୍ତା ମାନବା ସେ ପିଲାକେ ଦେଖି। ଯେନ୍ତା ଟିକେ ପାଏନ୍ ଛାଡ଼ିଛେ, ଇଟା ଝୁପୁର ଝୁପୁର ବର୍ଷା ହଉଛେ। ତ କେନ୍ତା ହେଲା? ଝୁପୁର ଝୁପୁର ବର୍ଷାଥି ରଙ୍ଗୀ ପାଖର ଗାଁ ଗଲା କୁଦି, ଦେଖଲା ଯେ ତାର ଡେଭରି ହାତେ ତିନ୍ ମଶାର ରୂପା ମୁଦି। ଦେଖଲା ଯେ ତାର ଡେଭରି ହାତେ ତିନ୍ ମଶାର ରୂପା ମୁଦି। ମୁଦିକେ ଦେଇ କାହାର ଘରେ ଯେ ଖୁଦ୍ ମାନେ ସେ ଆନୁଛେ, ଆରୁ ଥିର୍ ଟିକେ ଉହ୍ଲେଇ ଆଜ୍ କାଏଲ୍ କରି ପିଲାକେ ଦେମି ଭାବୁଛେ। ଭାବନାଟା ତାର୍ ଏତ୍କିତି ରହେଲା, ନାଇଁ ହେଇପାରଲା କିଛି। ଭାବନାଟା ତାର୍ ଏତ୍କିତି ରହେଲା, ନାଇଁ ହେଇପାରଲା କିଛି। ନଏଦ୍ ପାଖର ପଟୁ ବାଲି ସରଲି ଗଲା ଯେ ଖୁତ୍ ହେଇଗଲା ବିଛି। ନଏଦ୍ ପାଖର ପଟୁ ବାଲି ସରଲି ଗଲା ଯେ ଖୁତ୍ ହେଇଗଲା ବିଛି। ଖୁତ୍‌ଟାକ ଯେ ବିଛି ହୋଇ ସବୁ ମିଶିଗଲା ମାଟି, ଚାରିଆଡ଼େ ତାହାକେ ଅନ୍ଧାର ଦିଶଲା, ମନଟା ତାର ଗଲା ଫାଟି, ମନଟା ତାର ଗଲା ଫାଟି। କହେ ସେ ପ୍ରଭୁ ଏ କେନ୍ ଜନମେ ମୁଇଁ କରିଥିଲି କାଏଁ ଦୋଷ୍, କାନ୍ଦି କାନ୍ଦି କରି, କାନ୍ଦି କାନ୍ଦି କରି ହେଇଗଲା ସେଠାନେ ବେହୋସ୍। କାନ୍ଦି କାନ୍ଦି କରି, କାନ୍ଦି କାନ୍ଦି କରି ହେଇଗଲା ସେଠାନେ ବେହୋସ୍। ଅଚେତ୍ ହେଲା ଅବସ୍ଥାଥି ତାକେ ଗୁଟେ ଦେବୀ ଦେଲେ ଦର୍ଶନ, କହେଲେ ଯେ ତୋର ଭକ୍ତି ଦେଖି ହେଲି ମୁଇଁ ପରସନ୍। କହେଲେ ଯେ ତୋର ଭକ୍ତି ଦେଖି ହେଲି ମୁଇଁ ପରସନ୍। ମନ୍ ଧ୍ୟାନ ଦେଇ ଶୁନବୁ, ତତେ କହୁଛେଁ ଗୁଟେ କଥା, ଜୀବନ ଯାକ ଧନ୍ ନାଇଁ ସରେ ତୋର, ବସି ଖାଇ ହେବୁ ଅଥା। ନଏତ୍ ଖଣି ଖଣି ଯିବୁ ଯେ ଯିବୁ ଯେ 5 କୋଶ ବାଟ ଯିବୁ, କେଢ଼ିନି ବଡ଼େ ବାଇଲକୁଦ୍ ଅଛେ ହେନକେ ଖୁତେଇ ହେବୁ। ବଡ଼େ ସାପଟେ ଶୁଇଛେ ଦେଖବୁ ସେ ବାଇଲକୁଦକେ ଯାଇ, ସାପକେ ଦେଖି ଡରବୁ ନାଇଁ, ପଲାବା ତୋର ଦେଖା ପାଇ। ସାପକେ ଦେଖି ଡରବୁ ନାଇଁ, ପଲାବା ତୋର ଦେଖା ପାଇ। ତାର ଶୁଇଲା ଠାନକେ ଉଖରେଇ କରି ଯାହା ପାଏବୁ ସେଟା ଆନବୁ। ତାର ଶୁଇଲା ଠାନକେ ଉଖରେଇ କରି ଯାହା ପାଏବୁ ସେଟା ଆନବୁ। ଆରୁ ହୀରା ବେପାରୀନେ ଭଞ୍ଜେଇ କରି ଜୀବନ ଯାକର ଚଲବୁ। ହୀରା ବେପାରୀନେ ଭଞ୍ଜେଇ କରି ଜୀବନ ଯାକର ଚଲବୁ। ଆଁଖ୍ ଖୁଲି କରି ଦେଖଲା ଟୁକଲିର୍ ଆଇଲା ଯେନ୍ତା ହୋସ୍, ଦୁଇଟା ପାହାଚିନା ଉପରେ ମନ୍ଦାର ଫୁଲ୍ ଦେଖି ମେଟିଗଲା ଭୋକ୍ ସୋସ୍। ଆଁଖ୍ ଖୁଲି କରି ଦେଖଲା ଟୁକଲିର୍ ଆଇଲା ଯେନ୍ତା ହୋସ୍, ଦୁଇଟା ପାହାଚିନା ଉପରେ ମନ୍ଦାର ଫୁଲ୍ ଦେଖି ମେଟିଗଲା ଭୋକ୍ ସୋସ୍। ଏତେ ଘଟଣା ଘଟିଗଲା ପରେ ଟୁକେଲର୍ ନାଇଁନ ବିଶ୍ୱାସ, ଏକ ମୁହାଁ ହୋଇ ଦେବୀର୍ ଆଦେଶ ମାନି କୁଦଲା ବାଇଲକୁଦର ପାସ୍। ଏକ ମୁହାଁ ହୋଇ ଦେବୀର ଆଦେଶ ମାନି କୁଦଲା ବାଇଲକୁଦର ପାସ୍। ହେଲେ ବାଟେ କୁଦି କୁଦି ଯାଉଛେ, ଆଉ ସେ ମନେ ପକାଲା ଯେ ମତେ ଗୁଟେ ଦେବୀ ଦେଖାଦେଲେ, ମୁଇଁ ତାକୁ କାଏଁ ନାମେ ପୂଜା ଦେମି ତ ନି ଜାନି। ଫିର୍ ଭାବଲା ଯେ ମୁଇଁ ତ ସହରେ ନାଏ, ତ ଆଏଜ୍ ଠାନୁ ମୋର୍ କୁଲଦେବୀ ହିସାବେ ତାହାକୁ ସହରେଇ ବୋଲି ପୂଜା କରବି ବୋଲି ଭାବଲା। ତ କାଣା ହେଇଛେ, କାଏଁ ନାମେ ମୁଇଁ ପୂଜା ଦେମି ମତେ ଦେଖାଦେଲେ ଯେନ୍ ଦେବୀ, ମୁଇଁ ତ ସହରେ ନାଏ, ଆଏଜ୍ ଠାନୁ ମୋର୍ କୁଲଦେବୀ ହିସାବେ ହେବେ ସହରେଇ, ଆଏଜ୍ ଠାନୁ ମୋର୍ କୁଲଦେବୀ ହିସାବେ ହେବେ ସହରେଇ। ତାରୁ ତାରୁ ସେ ପହୁଞ୍ଚିଲା ଯେନ୍ତା ସେ ବାଇଲକୁଦର ପାସ୍, ରଙ୍ଗ ବିରଙ୍ଗିଆ ସାପକେ ଦେଖି ନାଇଁ ପୁରଲା ତାର ସାହସ। ଟୁକେଲକେ ଯେନ୍ତା ଦେଖଲା କି ସାପ ଧୀରେ ଧୀରେ ଗଲା ଉତରି, ସାପର ଶୁଇଲା ଠାନକେ ଗଲା ସେ ବହୁତ ଦମ କରି। ସାପର ଶୁଇଲା ଠାନକେ ଗଲା ସେ ବହୁତ ଦମ କରି। ସେ ଜାଗାକେ ଉଖରେଇ ପାଏଲା ସାତ ମୁଢ଼ାର କୋହିନୁର ହୀରା, ଯେନ୍ ହୀରା ତାର ମୁକୁଟେ ଲଗେଇଛେ ଇଂଲଣ୍ଡର ମହାରାଣୀ ଭିକ୍ଟୋରିଆ, ଯେନ୍ ହୀରା ତାର ମୁକୁଟେ ଲଗେଇଛେ ଇଂଲଣ୍ଡର ମହାରାଣୀ ଭିକ୍ଟୋରିଆ। ସେହି ଦିନ ଠାନୁ ସେହି ଜାଗା ଆରୁ ନାଇଁ ରହି ବାଇଲକୁଦ୍, କବିତାର ମାଧ୍ୟମେ କହୁଛେଁ ସେଟା ହେଲା ବାଇଲକୁଦୁ ହୀରାକୁଦ୍, ସେଟା ବାଇଲକୁଦୁ ହୀରାକୁଦ୍। ନୁହେଁ ଇଟା କେନ୍ସି କଥା ନି କି ନୁହେଁ ସେ କେନ୍ସି ଗପ୍, ନୁହେଁ ଇଟା କେନ୍ସି କଥା ନି କି ନୁହେଁ ସେ କେନ୍ସି ଗପ୍, ହୀରାକୁଦର ଇତିହାସ ଇଟା ଆଏ ନିରାଟ ସତ୍, ହୀରାକୁଦର ଇତିହାସ ଇଟା ଆଏ ନିରାଟ ସତ୍। ଇଟା ଥିଲା ସେ ବାଇଲକୁଦ୍ ନୁ ହୀରାକୁଦ କେନ୍ତା କରି ହେଇପାରିଲା, ସେ ଘଟଣା, ସେ ଇତିହାସଟା କାଣା ହେଇଥିଲା ଯେ। ତ ସେ ବାଇଲକୁଦ୍ ନୁ ହୀରାକୁଦ ହେଇଛେ। ତ ସେ ଜାଗାଟା ଯେନ୍ ଅଛେ, ସେ ଜାଗାଟା ହୀରାକୁଦ ଏ। ଆଉ ପଛେ ଯେତେବେଲେ ବନ୍ଧେଇ ହେଲା, ହୀରାକୁଦ ବନ୍ଧେଇ, ଯେନ୍ଟା କି ଏଛେନ୍ ଆମେ ହୀରାକୁଦ ଡ୍ୟାମ୍ ବୋଲଛୁଁ, ସେଟା ପଛେ ତାର୍ ନାଁ ହେଇଛେ ହୀରାକୁଦ ଡ୍ୟାମ୍। ତ ଏତ୍କିରେ କବିତାକେ ଶେଷ କର୍ମା, ଆଉ ବେଶୀ ବଡ଼ ନାଇଁ କରୁ। ଆଉ ଆଶା କରୁଛେଁ ଆପଣମାନଙ୍କୁ କବିତାଟା ଭଲ୍ ଲାଗିଥିବା। ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡିଓ ଥି। ଆଉ ସେତ୍କି ବେଳ ତକ୍ ଧନ୍ୟବାଦ, ଆମର ଭିଡିଓକେ ଲାଷ୍ଟ ତକ୍ ଦେଖିଥିବାରୁ।